ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ଆଜି ସକାଲୁ ସକାଲୁ ମୋର୍ ବ୍ଲଗ୍‌ଟା ଷ୍ଟାର୍ଟ ହେଇଯାଇଛେ। ଆର୍ ବର୍ଷା ଆମର୍ ଇନେ ବହୁତେ ହଉଛେ, ଆପଣଙ୍କର୍ ମାନଙ୍କୁ ହଉଛେ କି ନାଇଁ ଯେ କାଣା କିଆନେ ବତାବେ। ଆଉ ଆମର୍ ତ ବହୁତେ ବର୍ଷା, ଯେନ୍ଟା ରାତି 4 ବଜେଠୁ ଆମେ ଶୁଇବାର୍ ବି ନାଇଁନ। ଏତେ ଚଡ଼କ୍ ମାରୁଛେ, ଆଉ ପାଏନ୍ ଲାଗି ଆମେ ହୁଦୁରି ଢୁକି ଆଏସି, ସେଥିର୍ ଲାଗି ବୋଲିକି ଆମେ ମାନେ ଧ୍ୟାନ୍ ଦେଇଥିସୁଁ ଇଆଡ଼େ, ଆଉ ଝୁମୁରା ବି ନାଇଁ ଲାଗିନ। ଛୁଆ ପିଲା ସବୁ ଉଠି ପଡ଼ସୁଁ ବର୍ଷାଟେ ହେଇଗଲେ। କମ୍ କମ୍ ବର୍ଷା ହେଲେ ତ ନାଇଁ ଉଠୁଁ, ବାକି ଜୋରସେ ବର୍ଷା ହେଲେ ଉଠି ପଡ଼ସୁଁ। ଆଉ ଦେଖୁନ୍, ଆମର୍ ବାରିଆଡ଼େ କେତେ ପାଏନ୍ ଯେ। ତ କେତେ ବର୍ଷା ହଉଛେ ଦେଖୁନ୍, ଆମର୍ ବାରିଆଡ଼େ ପୁରା ବନ୍ଦ ବାଗିର୍ ହେଇଗଲାନ। ଆର୍ ହଂସମାନେ ଟିକେ ନାଇଁ ବାହାରବାର୍ ତାଲି, ଟିକେ ଛାଡ଼ିକି ତାହାଙ୍କୁ ମୁଇଁ ଖୁଲିଦେମି ବୋଲି ଭାବିଛେଁ। ଟିକେ ବର୍ଷା ଛାଡ଼ଲେ ତାର୍ ମାନେ ବାରିଆଡ଼କେ ଟିକେ ଯା ଆସ୍ କରି ହେଲେ ତାପରେ ହଂସମାନଙ୍କୁ ଢିଲିଦେମା। ପୁରା ପିକ୍ ପାଏନ୍ ହେଇଗଲାନ ବାରିଆଡ଼େ। ଇଟା ଆମର୍ ସବୁଆଡ଼େ ପାଏନ୍ ହେଇଯାଇଥିଲା ଘର ଯାକ। ପାଏନ୍ ଟିକେ ଉଜି କରି ଆଏସି, ସଡ଼ନ୍ ଏନ୍ତା ଢୁକି ନାଇଁ ଆସେ, ନାଲି ଆଡ଼ୁ ନାଇଁ ଆସିପାରେ, ଇଆଡ଼ୁ ଖାଲି ଉଜି ଉଜି ଏଇଟା ଟିକେ ପାଏନ୍ ହେଇଯାଏସି। ତ ଚାଲୁନ୍, ଆଜି ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଏଟା ସକାଲୁ ସକାଲୁ ଚାହା ପାଏନ୍ ପିଉଛନ୍ ସମସ୍ତେ। ଆମେ ଗାଧୁଆ ବି ନାଇଁ ତାଲି, ଗାଧି ଗୁଧା ଯିମି। 5:30, 6 ହେଲାନ ଅଛି। ବର୍ଷାଟା ତ ଲାଗି ରହିଛି, ଆଜି ତ ନାଇଁ ଛାଡ଼ିନ ବି। ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଇହାଛିନି ମୋର୍ ଗୁଧା ବୁଧା ସବୁ ସରଲା, ଆରୁ କାହିଁ ତ କପଡ଼ା ସୁଖାବାର୍ ଲାଗି ଜାଗା ବି ନାଇଁନ ଆମର୍ ଘରେ। ଯେତେ ବି ତାର୍ ଟାନବ କମ୍ ପଡ଼ିଯାଉଛେ, ସମସ୍ତଙ୍କଟା ଯେତେବେଲେ ସୁଖା ହଉଛେ। ଇଟା ଦେଖୁନ୍, ସକାଲୁ ସକାଲୁ ଆଧ୍ୟା ଘରେ ବି ଆଇଛନ୍। ସକାଲୁ ସକାଲୁ ବଏଲେ କାଣା, 9-10 ବଜେ ଆଡ଼େ। ତ ଆମର୍ ବି ଖାନା ପିନା ସବୁ ସରିଛେ। ଆର୍ ଇଟା ମୁଇଁ ଛୁଆ ଜୁଗିଛେଁ ଦେଖୁନ୍। ଆର୍ ଛୁଆମାନଙ୍କୁ ଯଦି ନାଇଁ ଦେଖଲେ ତ ସେମାନେ ଖାଲି ପାରା ପକ୍ଷୀ ଗୁଟକର୍ ଲାଗି ବି ମାରଧର୍ ଲାଗବେ। ମାରଧର୍ ବଏଲେ କାଣା, ସେଟା ଯଦି ପାରା ପକ୍ଷୀ କେନ୍ ଆଡ଼େ ଉଡ଼ିଗଲା ତ ସେଟା ମତେ ଆନିଦେ, ଆନିଦେ ବୋଲୁଥିବେ ଆର୍ ଉଡ଼ୁଥିବେ ନ। ତ ଦେଖୁନ୍, ଇଟା ଏଇନା ତିନିଟା ଛୁଆ ଅଛନ୍, ଆଉ ଦୁଇଟା ଫେର୍ ଘରେ ଅଛନ୍, ଆଉ ଗୁଟେ ଭାଞ୍ଜି ଯେନ୍ ଛୁଆମାନେ ଆଇଛନ୍। ତ ଇଟା ଦୁଇଟା ଭାଞ୍ଜି, ଦୁଇ ଦୁଇଟା ଛୁଆ ବଏଲେ ଚାରିଟା ଛୁଆ, ମିଲ୍କି ଗୁଟେ ପାଞ୍ଚଟା, ଆମରଟା ଗୁଟେ ଅଛେ ଛଅଟା। ତ ଏନ୍ତା କରି ଇମାନଙ୍କୁ ଇଟା ଜୁଗବାର୍‌କେ ପଡୁଛେ। ତ ଆମରଟା ତ ବଡ଼ ହେଇଗଲାନ, ବାକି ଇମାନଙ୍କୁ ଟିକେ ଦେଖବାର୍‌କେ ପଡୁଛେ। ଆଧ୍ୟା ଘରେ ଆସିଛନ୍ ନା ଆଧ୍ୟା? ଆଜି ଟିକେ ଛୁଟି ହେଇଛେ, ଆଦିର ଛୁଟି ଅଛେ ସ୍କୁଲ, ସେଥିଲାଗି ବୋଇଲେ ଟିକେ ବୁଲି ଆଇଛନ୍ ସେମାନେ। ଆର୍ ଇଟା ମୁଇଁ ଛୁଆ ଖେଲଉଛେଁ, ଆର୍ ଛୁଆ ଯଦି ନାଇଁ ଜୁଗଲ ବୋଇଲେ ଛୁଆମାନେ ସବୁବେଲେ ଖାଲି ମାରଧର୍ ହେବେ। ଇମାନେ ଜାନବେ କାଁ କହ? ତ ସେଥିଲାଗି ଆମକୁ ଜୁଗବାର୍‌କେ ପଡ଼୍ସି, ଯେ ହଉ ଜନେ ନାଇଁ ଜନେ ଜୁଗବ। ତ ଖୁଆ ପିଆ ହେଦିନ ଆମର୍ ସମସ୍ତଙ୍କର୍ ସରଲାନ, ଆର୍ ବର୍ଷା ଟିକେ କରି କମିଛେ, ହେଲେ ଲାଇଟ୍ ନାଇଁ ଥାଇ। ଇହାଛିନି ଜଷ୍ଟ ଲାଇଟ୍ ଆସ୍ଲା, ଆମର୍ ନିଆଁ ଜାଲିକିରି ଭାତ୍ ହେଇ ସାରଲାନ, ଖାଲି ପନିର୍ ବସଉଛନ୍। ଆର୍ ମୁଇଁ ଇଟା ଛୁଆମାନଙ୍କୁ ଦେଖୁଛେଁ। ଦେଖୁନ୍, ଛୁଆମାନେ ଏକ ଦୁଇ ଅଛନ୍, ଭିତରେ ଫେର୍ ଅଛନ୍ ଆଦି, ଆର୍ ପାଞ୍ଚ ଛଅଟା ଛୁଆ ହେଇଛନ୍ ଗୋଟା ରୁମ୍ ଘରେ, ଫେର୍ ପାଞ୍ଚଟା ଛୁଆ, ତ 10-12ଟା ଛୁଆ ହେଲେନ। ତ ଏମାନଙ୍କୁ ଖାଲି ଦେଖବ ଇହାଛିନି, ଆର୍ ମଜା କରୁଛନ୍ ଏମାନେ, ତାଙ୍କର୍ ତାଙ୍କର୍ କଥା ହଉଛନ୍। ସେ ବୋଲଛେ କିନି ତାକେ, ଆଦ୍ୟା ବୋଲଛେ ଟ୍ୱିଙ୍କଲକେ, ଆସ ପାରା ଧର୍ମା ଆସ ବୋଲଛେ, ଧରିଛେ ପକ୍ଷୀ ଆରୁ। ନା ଆଦ୍ୟା, କାଣା ଖାଉଛୁ ଲୋ? କାଣା ଖାଉଛୁ? ତ କେନ୍ତା ଖେଲୁଛନ୍, ଲାଗି ପଡ଼ିଛନ୍ ଖେଲବାରେ, ଖାଲି ଟିକେ ଦେଖୁଥିବ ନ। କଣ କରୁଛ ଆଦ୍ୟା? ତୁ କଣ କରୁଛୁ ଆଦ୍ୟା? ଇ ବାଃ, କାଣାଟା ଜମ୍? ତ ଶୁନଲେ ମିଲ୍କି ଆର୍ ଆଦ୍ୟାର କଥା, କେନ୍ତା ବଢ଼ିଆ ସେମାନେ କଥା ହଉଛନ୍। ଖାଲି ମିଲ୍କି ଆମର୍ କଣ କଣ ଲଗଉଛେ, ଟିକେ କଟକିଆ ବାସି ବାଗି ଲଗଉଛେ। ଆର୍ ଇଟା ନାନୀ ଦେଖୁନ୍, ଗହମକେ କେଲଉଛନ୍। ଇଟା କେଲା କୁଲି ହେଇକରି, ଧୁଆ ଧୁଇ ହେଇକରି, ସବୁ ରେଡ଼ି ହେଇକି ଥିସି, ପଚରା ପୁଚରି ହେଇକରି, ଫେର୍ ବି ଟିକେ କେଲେଇ ଦଉଛନ୍ କାଣା କାଣା ଅଛି କାଁ ବୋଲି। ଆର୍ ଇଆଡ଼େ ଦେଖୁନ୍, ପନିର୍ ବସା ହଉଛେ। ଆର୍ ପନିର୍ ବସା ହଉଛେ କାଣା, ମୋର୍ ଜେଠାନ୍ ଅଧା ଦେଇଥିଲେ, ଆର୍ ତାପରେ ମୁଇଁ ଟିକେ ଫେର୍ ମସଲା ମସଲି ମାନେ କଷିକରି ପାଏନ୍ ପୁନା ଦେଇ ଦଉଛେଁ। ଆରୁ ରନ୍ଧା ସବୁ ସରିଗଲାନ, ଅଧାତିଆ ରନ୍ଧା ସରଲାନ, ଖାଲି କୁନ୍ଦ୍ରୁ ଟିକେ ଭଜା ହେବା। ଆର୍ ଲାଇଟ୍‌ଟା ବର୍ଷା ହେଲେ ପଲେଇ ଯାଉଛେ, ତ ସେଥିର୍ଲାଗି ଆମେ ନିଆଁ ଜାଲିକି ରାନ୍ଧି ପକାସୁଁ। ଆମକୁ 12 ବଜେ ତକ୍ ରନ୍ଧା ସରାବାର୍ ଥିସି ଛୁଆମାନଙ୍କର୍ ଲାଗି। ଆଜି ଫେର୍ ରଏବାର୍ ଦିନ ହଉଛେ, ସେଥିର୍ଲାଗି ବଏଲେ ଆମକୁ ଜଲ୍ଦି ଫେର୍ ରାନ୍ଧବାର୍ ଥିସି। ଆଉ ଇଟା ରନ୍ଧା ବଢ଼ା ସବୁ ସରଲାନ ବି, ଖାଲି ଆଜି ଗୁଟେ ଚଟନିଟେ ଆପଣମାନଙ୍କର ସାଙ୍ଗେ ସେୟାର କରମି। ରନ୍ଧା ବଢ଼ା ସବୁ ସରଲାନ, ଖାଲି ଢେସିଙ୍ଗା ପତର ଚଟନି ଟିକେ ବାଟ୍ମା। ଆର୍ ବର୍ଷା ବି ଟିକେ ଛାଡ଼ିଛେ, ଖାଲି ପାଏନ୍ ରହିଯାଇଛେ ବନ୍ଧ ବାଗି, ପାଏନ୍‌ର ଯିବାର ରାସ୍ତା ନାଇନ, ସେଥିର୍ଲାଗି ରହିଯାଇଛେ। ଆର୍ ହଂସମାନେ ତ କେନ୍ତା ବଢ଼ିଆ ଗାଧୁଥିଲେ ପାଏନ୍ ହେଲାକେ। ତ ଚାଲୁନ୍, ରନ୍ଧା ବଢ଼ା ସରଲାନ, ଲାଇଟ୍ ବି ଇହାଛିନି ଆସ୍ଲାନ, ଚଟନି ଟିକେ ବାଟ୍ମା, ତାପରେ ଖାଇବାର୍ ଲାଗି ଛୁଆମାନେ ବାହାରିଲେନ। ଟାଇମ୍ ହେଇଗଲାନ, 1:30 ବାଜିଲାନ। ତ ଚାଲୁନ୍, ଆଉ ମୁଇଁ ପତର୍ ଟିକେ ଆନ୍ସି। ତ ଆପଣମାନଙ୍କୁ ମୁଇଁ ଦେଖଉଛେଁ ବ୍ୟାକ୍ କ୍ୟାମେରା କରିକିରି। ଦେଖୁନ୍, ମସ୍ତ ଭିୟୁଟେ ଦେଖୁନ୍। ଆମର୍ ବାରିଆଡ଼େ ପୁରା ବନ୍ଧ ହେଇଛେ, ଆର୍ ବନ୍ଧରେ ଯେନ୍ତା ହଂସ ଖେଲୁଛନ୍, କେନ୍ତା ମସ୍ତ ଭିୟୁଟେ, ଆଉ ମସ୍ତ ଭିଡ଼ିଓ ଗୁଟେ ବି। ବହୁତ ବଢ଼ିଆ ଲାଗ୍ସି ଏନ୍ତାଟା ଦେଖବାର୍‌କେ। ଇହାଛିନି ତ ଦେଖବାର୍‌କେ ଆଉ ନାଇଁ ମିଲବାନ। ବାକି ଇଟା କାଣା ବନ୍ଧମାନଙ୍କୁ ଏନ୍ତା ପହଁରୁଥିସନ୍, ଚରୁଥିସନ୍, ହେନ୍ତା ଦେଖବାର୍‌କେ ମିଲସି। ବାକି ଆମର୍ ବାରିଆଡ଼େ ବନ୍ଧ ହେଇଯାଇଛେ, ଆଉ ଇମାନେ ବି ଇଟା ପହଁରୁଛନ୍। ଗୁଟେ ସାଇଡ୍ ସେମାନେ ଅଛନ୍, ଏଇଟା ମୁଇଁ ଫେର୍ ଯାଉଛେଁ ଦେଖୁନ୍ ପତର୍ ତୁଲି। ଟିକେ କର୍ ବର୍ଷା ଛାଡ଼ିଛେ, ସେଥିର୍ଲାଗି ବୋଲି ମୁଇଁ ଯାଉଛେଁ ପତର୍ ତୁଲି। ଆଉ ବାରିଆଡ଼େ ତ ପୁରା ପାଦେ ପାଦେ ପାଏନ୍, ଆର୍ କୁଆଁ ଦେଖୁନ୍ ପୁରା ଫୁଲ୍ ହେଇଗଲାନ। କୁଆଁ ବହୁତ୍ ତାମାନେ ଖାଲ୍ ଅଛେ, କେତିନି କେତେ ଖାଲ୍ ଅଛେ, ଉପରକେ ପାଏନ୍ ପଲେଇ ଆସ୍ଲାନ। ଆଉ ମଟର୍‌ଟା ନାଇଁ ଚଲବା, ସେଥିର୍ଲାଗି ବି ହେନ୍ତା ହେଇଛେ। ମଟର୍ କାଣା ହେଇଛେ କି ପୁଡ଼ି ଯାଇଛେ, ଯେନ୍ ବର୍ଷାରେ ନାଇଁ ପାଏନ୍ ପଡ଼ିକି ସେଟା ପୁଡ଼ି ଯାଇଛେ, ତ ସେଥିର୍ଲାଗି ବି ମଟର୍ ନାଇଁ ଚଲବା। ଆଉ ଏଇଟା ଦେଖୁନ୍, ମୁଇଁ ଗଛ୍ ନିକେ ଆସିଲିନ। ଆର୍ ଗଛ୍ କେ ଯଦି ଥିବ ଗଛ୍ ଠାନେ ନାଇଁ, କେନ୍ ପତର୍ ତୁଲମି, କେନ୍ ପତର୍ ତୁଲମି ବୋଲୁଥିବ, ଏତେ ସୁନ୍ଦର୍ ଦିଶୁଥିସି ପତର୍ ମାନେ ଯେ। ମାୟା ଯେନ୍ତା ମାୟା, ସୁନ୍ଦର୍ ସୁନ୍ଦର୍‌ଟା ମାନେ ବାଛି ବାଛି ତୁଲବ ନାଇଁ, ହେନ୍ତା ପତର୍‌କେ ବି ତୁଲବ। ଆର୍ ମୋର୍ ସାରୁ ଶାଗ୍ ବି ହେଇଗଲାନ। ସାରୁ ଖରା ମାସେ ସବୁ ମରି ଯାଇଥିଲା ନା, ତ ପାଏନ୍ ଟିକେ ପାଏଲାକେ ମୋର୍ ସାରୁ ଗଛ୍ ବି ଇଟା ପତର୍ ଦେଲାନ। ଆଉ ସୁନ୍ଦର୍ ସୁନ୍ଦର୍ ପତର୍ ବି ହେଇ ବସ୍ଲାନ ସାରୁ ଶାଗ୍‌ରଟା ବି। ଆଉ ଦେଖୁନ୍, ମୁଇଁ ତୁଲି ପକଉଛେଁ, କେତେ ପତର୍ ତୁଲବ, ମସ୍ତ ହେଇଛେ ଇହାଛିନି ପତର୍। ଆଉ ଚାଲୁନ୍, ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର୍ ନାଇଁ କରିଥାଇ ଢେସିଙ୍ଗା ପତର୍‌ର ଚଟନିଟା, ତ ଆପଣମାନଙ୍କ ସାଙ୍ଗେ ଆଜି ଭାବିଲି ସେୟାର୍ କରମି ବୋଲିକିରି। ଆର୍ ଦେଖୁନ୍, ଚଢ଼େଇମାନେ ଏନ୍ତା ବୁଲୁଥିସନ୍ ବାରିଆଡ଼େ, ବହୁତ ଭଲ୍ ଲାଗ୍ସି ଆମର୍ ବାରିଆଡ଼େ ବି। ବାକି ଆଗୁ ଟିକେ ବେଶୀ ଭଲ୍ ଲାଗୁଥିଲା, ଏବେ ଆଉ ହେତେ ଭଲ୍ ନାଇଁ ଲାଗ୍ବାନ। ଚାରିଆଡ଼େ ଟିକେ ଘର୍ ହେଇଗଲାନ ନା, ସେଥିର୍ଲାଗି ବି ଆର୍ ଭଲ୍ ନାଇଁ ଲାଗ୍ବାନ। ନାଇଁ ହେଲେ ବସବାର୍‌କେ ଯେନ୍ ଜାଗା ଥିଲା, ହେତେବେଲେ ଭଲ୍ ଲାଗୁଥିଲା। ଏତେବେଲେ ମୁଇଁ ଯେତେବେଲେ ବାରିଆଡ଼କେ ଆସିଥିଲି, ମୋର୍ ପଛେ ପଛେ ମୋର୍ ସାନ୍ ପୁଅ ବି ଆସିକରି ଗଛ୍ ଉପରେ ଅଛେ। ମୁଇଁ ଦେଖୁଛେଁ କାଣା ଗଛ୍‌କେ ନାଇଁ ଚଢ଼ଲା କାଏଁ ବୋଲୁଥିଲି, ହେଲେ ଗଛ୍‌କେ ସେ ଚଢ଼ିକରି ଉପରେ ବସିଛେ। ଦେଖୁନ୍, ସିଧା ଟିପିରେ ଯାଇକରି ଠିଆ ହେଇଛେ, ପୁରା ମୁଗଲି ହେଇଛେ ମୋର୍ ପୁଅ, ପୁରା ମୁଗଲି ହେଇକରି ଅଛେ ଗଛ୍ ଉପରେ। ଆଉ ଏଇଟା ମୁଇଁ ଦେଖୁନ୍ ପତର୍‌କେ ନେଇକି ଟିକେ ଧୁଇ ଧୁଆ ଦେମି। ବର୍ଷା ହେଇଛେ, ନାଇଁ ଧୁଇଲେ ବି ହେଇଥିତା, କାଣା କି ମୁଇଁ ଉପରୁ ଉପରୁ ତ ଆନିଛେ, ହେନ୍ତା କିଛି ଖରାପ୍ ପତର୍ ହିଁ ନାଇଁସେ। ଆର୍ ବାରିଆଡ଼୍ ଭିତରେ ଅଛେ, ସେଟା ଭଲ୍ ପତର୍, ବାକି କାଁ କରବ, ଟିକେ ଭଲ୍ ନାଇଁ ଲାଗେ ଇଲୁକୁ। ତ ଧୁଇ ଧୁଆ ଦେଇଛେଁ। ଏଇଟା ଦେଖୁନ୍, ମୋର୍ ନାତିମାନେ ଦୁହି ଗେଟ୍‌କେ ଧରିକି ଠିଆ ହେଇଛନ୍, ମତେ ବାଟ୍ ଦେଖୁଛନ୍। କାଏଁଥିର୍ ଲାଗି ସେମାନେ ବାଟ୍ ଦେଖୁଛନ୍ ଜାନିଛନ୍ କାଁ? ସେମାନେ ବି ଏନ୍ତା ଯାଏତେ ପାଏନ୍‌କେ, ତାମାନେ ଖବଲ୍ ଖାବଲ୍ କରତେ, ଯା ଆସ୍ କରତେ, ତ ସେମାନେ ସେଟାକେ ଧ୍ୟାନ୍ ସେ ଦେଖୁଛନ୍। ତ ତାଙ୍କୁ ବି ଆସ ବଲେ ସେମାନେ ବି ହେନ୍ତା ପଲେଇ ଯାଇଥିତେ। ତ ତାଙ୍କର୍ ମନ୍‌ଟା ହେଥିର୍ ଲାଗି ସେନେ ଥିଲା। ତ ମୁଇଁ ନାଇଁ ଆସ, ନାଇଁ ଆସ ବୋଲି ତାହାଙ୍କୁ ରଡ଼ୁଥିଲି, ତ ସେଥିର୍ ଲାଗି ସେମାନେ ଗେଟ୍ ଦୁଇଟା ଧରିକରି ଠିଆ ହେଇଛନ୍ ଦୁଇ ଲୁକ ଦୁଇ ଫାଲେ। ଆଉ ଇଟା ଦେଖୁନ୍, ମୁଇଁ ଆନିକରି ସବୁକେ ଉଡି ଦେଇଛେଁ, ଆର୍ ସବୁ ଇଟା ଦେଇଛେଁ କଞ୍ଚା ମିର୍ଚା, ଲେସୁନ୍ ଆଉ ତେତେଲ୍ ଦେଇଛେଁ। ଯେନ୍ ମାନେ ତେତେଲ୍ ନାଇଁ ଦେବେ, ପାତଲ୍‌ଘଣ୍ଟା ଯେନ୍ ମାନେ ପସନ୍ଦ କରସନ୍, ସେମାନେ ପାତଲ୍‌ଘଣ୍ଟା ବି ଦେଇକରି ବାଟ୍‌ବେ। ଯେନ୍ ମାନେ ଆମୁଲ୍ ଖାଏସନ୍, ସେମାନେ ଆମୁଲ୍ ବି ଦେଇକରି କରବେ। ବହୁତ ବଢ଼ିଆ ଲାଗ୍ସି। ଟିକେ ବାଟିକରି ଦେଖବେ, ଖାଇ ଦେଖବେ, ତାପରେ ମତେ କମେଣ୍ଟ ବକ୍ସରେ ଜଣାବେ କେନ୍ତା ଲାଗଲା ମୋର୍ ଚଟନିଟା ଯେ। ଆଉ ଏନ୍ତା ବର୍ଷା ମାସ୍ ହେଲେ ମୁଇଁ ପ୍ରାୟ ବାଟ୍‌ସିଁ ଖାଏବାର୍ ଲାଗି। ଆର୍ ଟିକେ ଖରା ମାସେ କଲେ କାଣା ହେସି କି ଟିକେ ଏକ କଷା କରସି, ସେଥିର୍ ଲାଗି ବୋଲି ଭଲ୍ ନାଇଁ ଲାଗେ। ଆଉ ଇହାଛିନ୍ ଯଦି ବାଟ୍‌ବ ନେ, ବହୁତ ବଢ଼ିଆ ଲାଗ୍ସି। ତ ଏଇଟା ଦେଖୁନ୍, ମୁଇଁ ସବୁ ମଞ୍ଜି ଥିଲା ତେତେରେ, ଆର୍ ତେତେରେ କାଣା କି ନୁନ୍ ଦିଆ ହେଲାନ, ରଖା ହେଇଛେ, ନୁନ୍ ଦିଆ ହେଲାନ। ଇହାଛିନି ବର୍ଷା ମାସେ ସାଜି ନାଇଁ ହୁଏ, ତେତେଲ୍ ମାନେ ସବୁ ପାଏନ୍ ହେଇଯାଏସି। ତ ସେଥିରେ ଏକା ମୁଜି ଥାଇ କରି ନୁନ୍ ଦେଇକି ରଖିଦେଇଛୁଁ ସେଟା। ଆର୍ ମୁଇଁ ସେଥିର୍ ଲାଗି କମ୍ ନୁନ୍ ଏଥି ଦେମି, ବେଶୀ ନୁନ୍ ଲାଗି ବି ଯାଇପାରେ, କାଏଁଥିର୍ ଲାଗି କି ତେତେରେ ନୁନ୍ ଲାଗିଛେ ନା, ସେଥିର୍ ଲାଗି ବି ନୁନ୍ ଲାଗି ଯାଇପାରେ। ଆଉ ଏନ୍ତା ଚଟନି ବାଟ୍‌ଲେ ଆମର୍ ଘରେ ଖାଏସନ୍ ବି, ସମସ୍ତେ ପସନ୍ଦ ବି କରସନ୍। ଆର୍ କାଣା କି ଇଟା ଏସିଡ୍ ନାଇଁ ହୁଏ ବୋଲସନ୍, ଆର୍ ଏସିଡ୍ ନାଇଁ ହୁଏ ବୋଲିକି ସେଟା ବି ଖାଏସନ୍। ତ ଚାଲୁନ୍ ଆଉ ବାଟି ଦେଖମା କେନ୍ତା ଲାଗ୍ବା ଯେ, ଖାଇ ବି ଦେଖମା। ଆମେ ତ ଖାଇଛୁଁ, ଆପଣମାନେ ବି ଖାଇ ଦେଖିବେ ବାଟି କରି। ଆଉ ଇଟା ମୋର୍ ଛୁଆମାନେ ଏତେ ରଡ଼ା କିଲା ହଉଛନ୍ ନାଇଁ କହନ। ଆଜି ରଏବାରଟା, ସବୁ ଛୁଆ ଅଛନ୍, ଯେତେ ଛୁଆ କହେଲି, ତ ସେମାନେ ଇହାଛିନି ଖାଇ ବସିଲେନ, ତାଙ୍କୁ ଭାତ୍ ଦିଆ ହଉଛେ। ରଡ଼ା କିଲା ସେମାନେ ହଉଛନ୍। ଏତେ ବେଲ୍ ହେଲେ ପୁରା ରଡ଼ା କିଲା ହୋ ହାଲ୍ଲା 1:30 2 ବାଜଲେ। ଇଟା 1:30, 2 ବଜେର ଟାଇମ୍, ଯେତେବେଲେ ଚଟନି ବାଟୁଛେଁ। ଏତେବେଲେ ଟିକେ ବାଟିଲେ ହେଲେ ଖାଏବେ ସମସ୍ତେ। ଆର୍ ପଛେ ବାଟିଲେ ଆର୍ କାଁ କରବ, ରଖିଥିବ। ଆର୍ କାଲ୍‌କେ ଫେର୍ ସୋମବାର ହେଇଯାଉଛେ ନା, ସେମାନେ ଉପାସ୍ ପାତି ମାନେ ବି କରବେ ଉପାସ୍ ମାନେ ସୋମବାର, ଶ୍ରାବଣ ସୋମବାର। ଆଉ ଆମର୍ ବାଟେ ତ ଯେତେ ଯାଉଛନ୍ ବୋଲବମ୍ ଯେ ଗେରୁଆ ବସ୍ତର ପିନ୍ଧିକରି, ବହୁତ ଭଲ୍ ଲାଗ୍ସି, ମଜା ଲାଗ୍ସି ଦେଖବାର୍‌କେ। ସେମାନେ ଆଗୁ ତ ଗୀତ ଗାଇ ଗାଇ ଯାଉଥିଲେ, ଏବେ ତ ଗୀତ ନାଇଁ ଗାଏବାନ। ନହେଲେ ଗୀତ ଗାଇ ଗାଇ ଯାଉଥିଲେ ଯେତେବେଲେ ଆମେ ଛୋଟ୍ ହେଇଥିଲୁ ନେ, ଆମେ ବିନକାନ ରହେଲା ବେଲେ, ସେତେବେଲେ ଛୋଟ୍ ହେଇଥିଲେ ହେଲା ବେଲେ ନେ, 6 କ୍ଲାସ୍ ପଢ଼ଲା ବେଲେ ବହୁତ୍ ବୋଲବମ୍ ଯାଉଥିଲେ। ଆର୍ ସେତେବେଲେ ପୁରା ଗ୍ରୁପ୍ ଗ୍ରୁପ୍ ହେଇକିରି ଯିବେ ଆଉ ଗୁଲଗୁଲା ମାନେ ବାଜୁଥିବା, ସେମାନେ ଗୀତ ଗାଇ ଗାଇ ଯାଉଥିବେ, ବହୁତ ବଢ଼ିଆ ଲାଗେ। ଚର୍ଦାକେ ଯେତେବେଲେ ସେମାନେ ପାଏନ୍ ଚଢ଼େଇ ଯାନ୍, ତ ହେନ୍ତା ଏବେ ଆର୍ ହେତେ ନାଇଁ ମଜା ଲାଗ୍ବାନ। ସେମାନେ ଗାଡ଼ିରେ ଏକା ପଲେଇ ଯାଉଛନ୍ ଖାଲି ଗ୍ରୁପ୍ ଗ୍ରୁପ୍ ହେଇକରି, ଖାଲି ଦେଖବାର୍‌କେ ମିଲୁଛେ। ହେନ୍ତା ଗୀତ ଗୁତା ଗାଏବାର୍‌ଟା ମୁଇଁ ତ ନାଇଁ ଶୁନବାର୍ ତାଲି ଇଠାନେ ଆସ୍ଲା ଦିନୁ। ଦେଖୁନ୍, ସମସ୍ତେ ଇଆଡ଼୍ ସିଆଡ଼୍ ବି ହଉଛନ୍ ଏତେବେଲେ ଖାଏଲା ବେଲେ। ଆମର୍ ଚଟନିଟା ବି ରେଡ଼ି ହେଇଗଲାନ। ଆଉ କାଣା ହେଇଛେ, ଇଟା ଟିକେ ଶିଲେ ବାଟ୍‌ଲେ ନେ ବହୁତ୍ ବଢ଼ିଆ ଲାଗ୍ସି। ହେନ୍ତା ଜିନିଷ୍ ମାନେ ଚଟନି ଚୁଟନା ଟିକେ ଯଦି ଶିଲେ ବାଟ୍‌ବ ତ ବହୁତ୍ ବଢ଼ିଆ ଲାଗ୍ସି। ଆଉ ଇଆଡ଼େ ବି ମୁଇଁ ଦେଖି ଦେଖି କରି କରୁଛେଁ, କାଣା କି ଇଆଡ଼େ ବି ଗୁରସ୍ ବସିଛେ ଚୁଲିରେ। ତ ଯେତେବେଲେ ଚୁଲ୍ ଜଲା ହେଇଛେ, ଗୁରସ୍‌ଟା ବି ଫୁଟି ଯାଉ, ମିଲ୍କି ପିସି ନା, ସେଥିର୍ଲାଗି ଗୁରସ୍ ବି ଫୁଟି ଯାଉ ବୋଲଛୁଁ। ଆଉ ନାଇଁ ହେଲେ ତ ଲାଇନ୍ ପଲଉଛେ, ଆଉଛେ, ଯାଉଛେ, ଅନ୍ଧାର୍ ହେଇଯାଉଛେ। ଆଉ ସୋର୍ ବି ନାଇଁ ହୁଏ ଦେଖବେ, ଯଦି ଲାଇଟ୍ ନାଇଁ ଥିବା ତ ବସେଇ ଦେଇଥିବ କାଣା ବେଲେ ବି ଅନ୍ଧାରେ ପୋଡ଼ି ବି ଯିବା। ଆଉ ଏନ୍ତା ହଉଛେ। ଆଉ ଏଇଟା ଆମେ କଥା ହେଇ ଛୁଆମାନଙ୍କର୍ ନ ରଡ଼ି ରଡ଼ି କରି ମୁଇଁ ବାଟି ପକଉଛେଁ। ରଡ଼ି ରଡ଼ି ବେଲେ କାଣା, ସେ ମୋର୍ ସାନ୍ ପୁଅଟା ଯେନ୍ ଗଛକେ ଚଢ଼ିଛେ, ସେ କେତେବେଲେ ନା ଉତରୁଥାଏ, ତ ସେ ଉତରୁ ଆର୍ ଗାଧ୍ ଆର୍ ଖା ବୋଲଛେଁ। ଆଉ ମୋର୍ ନାତି ବି ଖାଉଛେ, ସେ ସିଆଡ଼େ ବି ଖାଉଥିଲା ଆର୍ ରଡ଼ୁଥିଲା, "ମାମୁଁ ଆସ ଖାଏମା, ମାମୁଁ ଆସ ଖାଏମା" ବୋଲୁଥିସି ଆଉ ରଡ଼ୁଥିସି। ତ ମୋର୍ ବଟା ବୁଟି ବି ସରଲା। ଆଉ ଦେଖ, ମୁଇଁ ଧରିକରି ଆସିଲିନ। ଆଗୁ ନାନୀକେ ଟିକେ ଦେଲି, ନାନୀ ଖାଇଲେ, ତାପରେ ମତେ ଟିକେ ଦଉଛନ୍, ଦେଖ କେନ୍ତା ମସ୍ତ ଲାଗୁଛେ ବୋଲଛନ୍। ତ ବହୁତ ବଢ଼ିଆ ଲାଗ୍ସି ସତେ, ଏନ୍ତା ଚଟନି ଟିକେ ବାଟିକିରି ଖାଇ ଦେଖିବେ ଆପଣମାନେ। ଆଉ ଏଇଟା ଦେଖୁନ୍, ମୋର୍ ନାତି ବସିକି ଖାଉଛେ, ତାହାକେ ଟିକେ ଖା ରେ ବେଲକେ ନାଇଁ, ସେ ନା ବୋଲୁଛେ। ତ ତାହାକେ ଟିକେ ଫେର୍ ବି ଦଉଥିଲି ଯେ ବାକି ସେ ବିଲକୁଲ ବି ନାଇଁ ବଏଲା। ତ ଚାଲୁନ୍, ଆମେ ବି ଖାଇ ପିଇ ଯାଏସୁଁ, ଆପଣମାନେ ବି ଖାଇ ପିଇ ଯାଉନ୍। ତ ଇହାଚିନି ଖୁଆ ପିଆ ସମସ୍ତଙ୍କର ସରଲା। ଆଉ ଦେଖିଲେ, ଲିସିଙ୍ଗା ପତରର ଚଟନି। କେନ୍ତା ଲାଗଲା ଭିଡିଓଟା ବତାବେ, କମେଣ୍ଟ କରି କରି ଜଣାବେ। ଯଦି ଭିଡିଓଟା ଟିକେ ବି ମୋର୍ ଭଲ୍ ଲାଗଲା ତ ଲାଇକ୍ ଟିକେ, ସବସ୍କ୍ରାଇବ୍ ଟିକେ କରବେ, ସପୋର୍ଟ ବି ଟିକେ କରବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ବି ସେୟାର କରିଦେବେ। ଆଉ ଯେନ୍ମାନେ ନୂଆ ଦେଖୁଛନ୍ ମୋର୍ ଭିଡିଓକେ ସବସ୍କ୍ରାଇବ୍ ଟିକେ କରିଦେବେ, ଯେନ୍ମାନେ ଦେଖି ସାରଲେନ ତ ଲାଇକ୍ ଟିକେ କରବେ। ଆଉ ଚାଲୁନ୍, ଇନେ ମୁଇଁ ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓକେ। ଜୁହାର।